କାଁ ବଏଲେ ବିନା ଚାଞ୍ଚରେ ଇଡଲି ବନେଇ ନାଇଁ ହୁଏ। ଖାଇବାର୍ ଲାଗି ମନ୍ ଲାଗିଛେ ମାନେ ଯେନ୍ତା ହେଲେ ବି ବନେଇ କରି ଖାଇବେ। ମତେ ଇଡଲି ଖାଇବାର୍ ଲାଗି ମନ୍ ଲାଗୁଥିଲା, କିନ୍ତୁ ମୋର୍ ପାଖେ ଇଡଲି ଛାଞ୍ଚ ନାଇଁ ଥାଏ, ତ ମୋର୍ ପାଖେ ଥିଲା ଷ୍ଟେନର୍। ତ ମୁଇଁ ଷ୍ଟେନର୍କେ କରେଇ ଉପରେ ରଖିଦେଲି, ତାପରେ ଗିନା ଗୁଟେ ରଖିଦଉଛେ। ଆପଣଙ୍କର ପାଖେ ଯେନ୍ସି ବି ଜିନିଷ୍ ଥିବା ରଖବେ, ଯେନ୍ଟାକି ଷ୍ଟେନର୍ରେ ଧରଉଥିବା। ତାପରେ ଇଟା ଯେନ୍ ପିଠଉ କରିଥିଲି, ସେ ପିଠଉ ନେ ସୁଢ଼ା ଟିକେ ଏଡ୍ କରିଦେଲି। ତାପରେ ଗିନାନେ ପୁରା ଭରିଦେଲି। ଭରି ସାରିଲା ପରେ ମୁଇଁ ଢାପନି ଦି ଢାପି ଦଉଛେ। ଢାପିଦେଲି ବେଲେ କାଣା ହେଇଗଲା କି ସେଟାକେ ଟିକେ ସିଝବା କହିଲି ଢାପିଦେଲି। ତାପରେ ମଝା ମଝାରେ ଚାମୁଚ ଗୁଟେରେ ଚେକ୍ କରିଥିଲି, ଯଦି ଚାମୁଚରେ ଲଟକି ଯିବା ବେଲେ ନୁହେଁ ହୁଏ, ଆଉ ଚାମୁଚରେ ନାଇଁ ଲଟକିଛେ ବେଲେ ହେଇଯାଇଛେ। ତ ତାପରେ ଆନିକରି ମୁଇଁ ଏଇଟା ସାଇଡ୍ ସାଇଡ୍ ଉସ୍କେଇ ଦଉଛେ। ଉସ୍କେଇ ସାରିଲା ପରେ ଥାଲିନେ ଉଲ୍ଟେଇ ଦେଲି। ଉଲ୍ଟେଇ ଦେଲି ବେଲେ ମୋର୍ ଇଡଲିଟା ବାହାରି ଗଲା। ତାପରେ ଭାବିଲି କି ମୁଇଁ ଏତେ ବଡ଼ ଇଡଲି ଖାଇବି କେନ୍ତା, ଧରି ତ ବନେ ନାଇଁ। ତାପରେ ମୁଇଁ କାଣା କରିଛେଁ, ଏଟାକେ ମଝାନୁ କାଟି କରି ପିସ୍ ପିସ୍ କରିଦେଲି। ପିସ୍ ପିସ୍ କରିଦେଲି ବେଲେ ଦେଖବାର୍ ଲାଗି ବି ସୁନ୍ଦର ଲାଗଲା, ଧରି ବି ବନଲା ଆଉ ଖାଇ ବି ବନଲା। ତାପରେ ମୁଇଁ କାଣା କରୁଛେଁ, ପରଝନ୍ ଟିକେ ଦେଇ ଦଉଛେଁ। ଆପଣମାନେ ଚାହିଁଲେ ଦେଇ ବି ପାରବେ, ନେଇ ବି ପାରବେ, ଏଇଟା ଅପସନାଲ୍ ଏ। ତାପରେ ପରଝନ୍ ଟିକେ ଦେଇଦେଲି। ତାପରେ ଟମାଟୋ ଚଟନୀରେ ବି ଇଡଲି ଖାଇ ପକାଲି।